ଦେଖା ନାଇଁ ଯିବାର କେଁ ତତେ? ଓହୋ, ରଜ କୁଇନ୍ ଲାଗି? ତୁଇ ପାଗଲ ହେଇଗଲୁ ନେ କେଁ? ଆମେ ପଶ୍ଚିମ ଓଡ଼ିଶା ରହୁଛୁ ପରେ। ନୂଆଖାଇ ନନି ଆସୁଛେ ସେପ୍ଟେମ୍ବର 10ରେ। ଓ, ହେନ୍ତା କେଁ? ତୁଇ ଜାନିଛୁ ନୂଆଖାଇ ନନିରେ କାଣା ହେବା? ହଁ, ନୂଆଖାଇ ନନି ବେଲେ କାଣା? ଆମର୍ ପଶ୍ଚିମ ଓଡ଼ିଶାରେ ନୂଆଖାଇ ହେଲା ଆମର୍ ଗଣପର୍ବ ଆଏ। ଯେନ୍ତା ପୂର୍ବ ଓଡ଼ିଶାରେ ରଜ କୁଇନ୍ ହେସି, ସେନ୍ତା ଆମର୍ ପଶ୍ଚିମ ଓଡ଼ିଶାରେ ନୂଆଖାଇ ନନି ହଉଛେ, ଯେନ୍ଟା କି ପାଣିନି ପ୍ରାଜ୍ଞ ପ୍ରଡକ୍ସନ ଆଉ ଆରକେ ମିଡିଆ ମିଶିକରି ଗୁଟେ ରିଆଲିଟି ଶୋ ଗୁଟେ ପରଫର୍ମ କରୁଛନ୍, ଯେନ୍ଥିର ନାଁ ହଉଛେ ନୂଆଖାଇ ନନି। ଆମର୍ ପଶ୍ଚିମ ଓଡ଼ିଶାରେ ଯେତେ ବି ନନି ଅଛନ୍, ତାଙ୍କର୍ ନିଜର ଟ୍ୟାଲେଣ୍ଟ ଶୋ କରବାର୍ ଲାଗି ଏଇଟା ବହୁତ ହି ବଢ଼ିଆ ପ୍ଲାଟଫର୍ମ ଆଏ। ତ ସମସ୍ତେ ଆସବେ। ଏଥି କାଣା କରବାକେ ପଡ଼ବା? ଆରେ, ଯେନ୍ ସ୍କ୍ରିନ୍ରେ ନମ୍ବର ପ୍ଲେ ହଉଛେ ନା, ସେ ହ୍ୱାଟ୍ସଆପ୍ ନମ୍ବରରେ ନିଜର ଭଲ୍ ଫଟୋ, ଫୁଲ୍ ନେମ୍ ଆଉ ନିଜର ପ୍ରପର ଆଡ୍ରେସ୍ ଆଉ ନମ୍ବର ସେଣ୍ଡ କରିଦବ। ତାରପରେ ଯଦି ଆମେ ସେନ ସିଲେକ୍ସନ୍ ହେମା, ତ ସିଆଡ଼ୁ ଗୁଟେ ମେସେଜଟେ ଆଏବା। ଯଦି ମେସେଜଟା ଆଏଲା, ତ ଆମେ ସେପ୍ଟେମ୍ବର 10ରେ ଅଡିସନରେ ଭାଗ ନେଇ ପାରମା। ଏ ଅନୁ, ମତେ ବଢ଼ିଆ ଟେନସନ୍ ଲାଗୁଛେ। ହେଁ, ହେଥିରେ କାଁ ଟେନସନ୍ ନଉଛ? ଇଟା ଯେ ନୂଆଖାଇ ନନିର ଯେନ୍ ହଉଛେ, ଇଥର ନୂଆଖାଇ ବହୁର ବି ପାର୍ଟିସିପେଟ୍ ହଉଛେ ନା, ବେଲେ ସେଥି ମୁଇଁ ଭାଗ ନଉଛେଁ, ବେଲେ ସେଥିର୍ ଲାଗି କେନ୍ତା କାଣା କରାହେବାର୍ ଲାଗି ବୋଲି ମତେ ବହୁତ ଟେନସନ୍ ଲାଗୁଛେ ଗା। ହେଥିରେ କାଁ ଟେନସନ୍ ନେବାର ଅଛି? ତମେ ଯଦି ଫଟୋ ପଠେଇଛ, ତମର ନିକେ ମେସେଜ ଆଇଛେ, ତ ସେପ୍ଟେମ୍ବର 10 ତାରିଖ ସମ୍ବଲପୁର ପାନ୍ଥ ନିବାସ ନ ଆମର ଇ ନୂଆଖାଇ ନନିର ଅଡିସନ୍ ହେବା। ସେନକେ ଯିବ ଆଉ ତମର ନିଜର ଟ୍ୟାଲେଣ୍ଟକେ ଶୋ କରବ, ବାସ୍ ସେତକି। କାଣା ମିଲବା ହେଥିରେ? ନୂଆଖାଇ ନନିରେ ଖାଲି ଝିଅ ମାନଙ୍କର ଲାଗି ଥିଲା। ଇଥର ନେକେ ଆମର ବହୁ ମାନଙ୍କର ଲାଗି ଗୁଟେ ବହୁତ ବଢ଼ିଆ ଚାନ୍ସ ମିଲୁଛେ। ତ ଆମର ବହୁ ମାନେ ଘରେ ରନ୍ଧା ବଢ଼ା ସବୁ କାମ ଦାମରେ ବିଜି ରହିକରି ନିଜର ଟ୍ୟାଲେଣ୍ଟଟାକେ ଆମେ ଶୋ କରି ନାଇଁ ପାରବା। ତ ଆମେ ନେକେ ସେନକେ ଯାଇକରି ଆମର ଟ୍ୟାଲେଣ୍ଟ ଦେଖେଇକରି ଆମେ ଯେନ୍ ମାନେ ବି ୱିନର ହେବେ, ସେମାନଙ୍କର ଲାଗି ଟ୍ରଫି ଅଛେ, ଆଉ ସାର୍ଟିଫିକେଟ ବି ଅଛେ, କ୍ୟାଶ ପ୍ରାଇଜ ବି ଅଛେ, ଆଉ ପାଣିନି ପ୍ରଜ୍ଞା ପ୍ରଡକ୍ସନ ଆଉ ଆରକେ ମିଡିଆ ତରଫରୁ ଆକ୍ଟିଂର ସୁଯୋଗ ବି ମିଲି ପାରବା। ମୁଇଁ ତ ପାର୍ଟିସିପେଟ୍ କରିଛେଁ, ଯେ ଯେ ବି ନାଇଁ କରି ମୋର୍ ସାଙ୍ଗସାଥି ପାଖ ପଡ଼ୋଶୀ ସମସ୍ତଙ୍କୁ କହେମା, ବହୁତ ବଢ଼ିଆ ଚାନ୍ସଟେ ମିଲିଛେ, ବହୁତ ମଜା ଲାଗ୍ବା, ଏତେ ଜିନିଷ ମିଲବା ବେଲେ। ନୂଆଖାଇ ନନି, ଆମେ ନୂଆଖାଇ ନନି।